ପ୍ରଶାସନ ହେତ୍କି ଦିନ୍ ଥିଲେ ଥିଲେ, ପାଏନ୍ ଯେତେବେଲେ ମାଡ଼ି ଆସ୍ଲା, ଚୈତ୍ ବୈଶାଖ୍‌କେ ଯଦି ଆମର୍ ସବୁ ଘର୍, ରୋଡ୍ ରାସ୍ତା, ପାଏନ୍ ସୁବିଧା ସବୁ ହେଇଥିତା, ଆର୍ ଯଦି ସର୍ଭେ କରିଥିଲେ, ଆମର୍ ଉଚିତ୍ ଦାମ୍ ଦେଇଥିଲେ, ଆମେ ସର୍ଭେ କରିଥିତୁ। ଇଛେନ୍ ପାଏନ୍ ଆଏଲା ମାଡ଼ି, ପାଏନ୍ ଯେତେବେଲେ ମାଡ଼ି ଆଏଲା, ଘର୍ ଦୁଆର୍‌କେ ଚାପି ଆଏଲା ବାଗିର୍ ପାଏନ୍ ରଖି ପକେଇଛନ୍। ଆରୁ ଇଛେନ୍ ଆଗେ ଆମର୍ ଘର୍ ମାନକେ 2-2:30 ରାତିର୍, 11-12 ବଜେକେ ରାତିର୍ ଆସିକରି ବନ୍ଧୁକ୍, ଫାଇରିଂ, ପିସ୍ତଲ୍ ଦେଖେଇ କରି ଆଜ୍ଞା ଆମର୍ ମନୁଷ୍ ମାନକେ ନେଇ ଯାଉଛନ୍। ଆମର୍ ଇଟା ଦେଖୁନ୍, ଦେଖୁନ୍ ଯେ ଆମର୍ ଘରେ ବେମାରୀ ଅଛନ୍, ଆମେ ଇଟା 2-4 ଦିନ୍ ହେଲାନ ଘରେ ରହିଛୁଁ। ସେ ବେମାରୀ ମନୁଷ୍‌କେ ଆମର୍ ଭାଇକେ ନେଇ ଯାଇଛନ୍। ସେ ଭାଇକେ ନେଇ ନିଅ ବୋଲିକରି ବି କହେଲୁଁ, ଜୁହାର୍ ମୁଡ଼ିଆ କଲୁଁ, ସେ ଭାଇକେ ବି ନି ଛାଡ଼ଲେ। ହେଲେ ସକାଲେ ଅତି ଜରୁର୍ ସେ ଭାଇକେ ଆନିକରି ଇନ ଘରେ ରଖୁନ୍। ଆରୁ ଏନ୍ତା ଅନ୍ୟାୟ ଅତ୍ୟାଚାର ନି କରବାର୍ କଥା। ଇଟା ଇଂରେଜ ଶାସନ କଲା ବାଗିର୍ କରି କରି ଇଟା CC, ଆମର୍ ଇ ଜିଲ୍ଲାପାଲ ଇଟା ଏନ୍ତା ସର୍ଭେ କରବାର୍ ଲାଗି ଚାହୁଁଛନ୍। ଆମେ କେଭେ ବି ସର୍ଭେ ନି କରୁ। ଆରୁ ଆମର୍ ମନୁଷ୍ ମାନକେ ରାତିର୍ 2-2:30 ବଜେ ନେଇ ଯାଇଛନ୍ ଆଜ୍ଞା। ଆର୍ ବନ୍ଧୁକ୍ ଫାଇରିଂ ପିସ୍ତଲ୍ ଦେଖେଇ କରି ନେଇ ଯାଇଛନ୍।